ଆପଣ ଚାଲୁନ୍, ମୁଇଁ ମୋର୍ ହିସାବେ। କିଛି ନାଇଁ ଆଜ୍ଞା, ପ୍ଲିଜ୍, ପ୍ଲିଜ୍। ଦେଖୁନ୍, ଆମର ପିଲା ଧର୍ମେନ୍ଦ୍ର ପ୍ରଧାନକେ ଦାବି ପତ୍ର ଗୁଟେ ଦେଲେ ଯେ ଧର୍ମେନ୍ଦ୍ର ପ୍ରଧାନଙ୍କର ପୋଲିସ ତାଙ୍କୁ ଉଠେଇ ନଉଛନ୍। ଇଟା ବରଗଡ଼ରେ ଘଟଣା ଘଟିଛେ। ଦେଖୁନ୍, ଆମର ପିଲାକେ ଇଟା ଉଠେଇ ନଉଛନ୍। ଧରାମରା କରୁଛନ୍ ଇଟା। କୋଶଲ ସଂଗ୍ରାମୀମାନଙ୍କୁ କେନ୍ ପ୍ରକାର ଅତ୍ୟାଚାର କରୁଛନ୍। ବିଜେପି ଖାଲି ତାର ଝଣ୍ଡା ଧରିକରି ଆସିକରି କୋଶଲ ଆନ୍ଦୋଳନରେ ସାମିଲ ହେଉଛେ, କିନ୍ତୁ ଆନ୍ତରିକତା ତାର ନାଇଁନ। କେନ୍ଦ୍ରମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନକେ ଖାଲି ଦାବି ପତ୍ର ଗୁଟେ ଦେଲେ ଆର୍ ଗୋଡ଼ ଟିକେ ଧରଲେ ବୋଲି ଆଜି ପୋଲିସ ଏତେ ଇଟା ଅତ୍ୟାଚାର କରୁଛେ ଆମର ପିଲାମାନଙ୍କର ଉପରେ। ମୁଇଁ ଗାଳି କାଲି କି କାହାକୁ ମାରିଲି କି ଧର୍ମେନ୍ଦ୍ର ପ୍ରଧାନକେ ବିରୋଧ କଲି? ଶୁଣ, ସେ କଥା କାଣା କି ଡିଏସପି ସାହେବ ତ ଥିଲେ, ଆମର ଇନଚାର୍ଜ, ସେ କହିବେ। ଶୁଣୁନ୍, ସେ ଅସୁବିଧା ବୁଝବାର୍ କେ ହେଇଥିଲେ, ମୁଇଁ ମୋର୍ ଅସୁବିଧା ହଉଛେ, ସେ ଯେହେତୁ ଶିକ୍ଷା ମନ୍ତ୍ରୀଟିଆ, ମୁଇଁ ଗୁଟେ ଷ୍ଟୁଡେଣ୍ଟ, ମୁଇଁ ମୋର୍ ଅସୁବିଧା ଜଣାଲି, ଆମକୁ ଭଲ୍ ସ୍କୁଲ ଦରକାର, ଆମକୁ ଏଜୁକେସନ ସିଷ୍ଟମରେ ସୁଧାର ଦରକାର। ଅସୁବିଧା କାଣା ହେଲା ଆଜ୍ଞା? ଥାନାକେ କେନ୍ ଯିମି? ମୁଇଁ ମର୍ଡର କରି ଭୁଲ କଲି କାଣା ଆଜି ଥାନାକେ? ଡିଏସପି ସାହେବ କହିଛନ୍ ଯେ ତମେ ନେଇକିରି ଆସ ବୋଲିକିରି। ଡିଏସପି ସାହେବ ତ ଇନୁ ନାଇଁ, କାଣା ଜାନଲେ ସେ କେନ୍ କହିଲେ? ଡିଏସପି ସାହେବ ଇନୁ ଥିଲେ କେଁ? ଆପଣ ଦେଖିଲେ, ଆପଣ ମୁଇଁ ମେମୋରାଣ୍ଡମ ଦେଲି, ଆପଣ ସବୁ ଜିନିଷ ଜାନିଛନ୍। ହଇ ତ ଥାନାକେ ଯିବା। ମେମୋରାଣ୍ଡମଟେ ଦେବାର ପାପ ହେଇଯାଉଛି। ଜାନଲୁ ଆମେ କାଣା ହେଇଛି ମ୍ୟାଟରଟି। କେନ୍, ଆପଣ ନାଇଁ ଜାନଲେ, ଆପଣ କିଛି ନାଇଁ ଦେଖି ଆଜ୍ଞା। ଯେନ୍ ମାନେ ଦେଖିଛନ୍, ପଚରେ, ଯଦି ମୋର୍ ଭୁଲ ହେଲେ କି ମୁଇଁ ଭୁଲ କରିଥିଲି କାଣା? ଆପଣଙ୍କୁ ଘରେ ମୁଇଁ ଛାଡ଼ି କରି ଆଇମି। ନାଇଁ, ନାଇଁ, ମୁଇଁ ଯଦି ଇନଷ୍ଟ୍ରକ୍ସନ ଦେବା। ଘରକେ ଯିବା, ଶୁଣୁନ୍, ଆପଣ ଥାନାକେ ଯିବା, ମୋର୍ ଭୁଲ କାଣା, ମୁଇଁ ଥାନାକେ ଯିମି? ଭୁଲ କରି ବୋଲିକରି ବି ଠିକ। ଆପଣ ଥିଲେ, ଆମକୁ ଯାହା ଆପଣ ଥିଲେ ପୁରା ସେ ଜାଗାରେ ଥିଲେ, କାଣା କହିଲେ? ପୁରା ଆଜ୍ଞା କାଣା କହିଲେ? ଆଜ୍ଞା କହିଲେ, ୟାଙ୍କୁ ନେଇକରି ଯ, ହଁ, ପହଲେ ଯ, ପହଲା ଆଇଆଇସି କେଣ୍ଡେଲକର ସାର୍‌କୁ ଭେଟ ହେବା, ଶୁଣନ୍। କେଣ୍ଡେଲକର ସାର୍ ପାଖ ନାମ ହିଁ ନାଇଁ ଆସେ। ଆରେ ଭାଇ, ଆଇଆଇସି କିଏ ବୋଲିକରି ଡାକଲେ କେ ନାଇଁ? ଆଇଆଇସି ବୋଲିକରି ଡାକଲେ। କହିଲେ, ତାରପରେ କାଣା, କେନ୍ କଥା କହିଲେ? ଆଇଆଇସି ତୁମେ ଥାନାକେ ନେଇକରି ଯିବ ବୋଲି କହିଲେ। ହଁ, ତ ହେଟା ତ ନେଇକରି ଥାନାକେ ଯିବ ବୋଲି ତମେ କହିଲେ ଆଜ୍ଞା। ପ୍ଲିଜ୍, ଆମକୁ ଶୁଣୁନ୍ ତ, କଲେକ୍ଟର ଅଫିସ ଆମେ ଆପଣଙ୍କୁ ଆମକେ ଗାଲି କୁହା ବୁଝେଇ ନି କରୁ।